ଛୁଚା ଭୋଟ୍ ନି ଲାଗନ୍ ହେନ୍ତା ଲାଗଲାନ। ଗୁନ୍ଦଲେ ହେମୁ ହେମୁ ଆର୍ ଲାଷ୍ଟ ପଲାମୁ ହେନ୍ତା ଲାଗଲାନ। ତ ଇଟା ଆମର ସେ ଯନ୍ତ୍ର, ଇ ଯନ୍ତ୍ରକେ କାଟମା ଆଜକା। କେତେ କେଜି ଥିବା ହୋ ଇଟା? ସାଡ଼େ ସିଦ୍ଧାନ୍ତ କେନୁ ଟିକେ ଆର ସୁର୍ ପାଇଗଲା ଯେ ମାଛ୍ ମାରୁଛନ୍ ବୋଲିକରି। ଯେ ଦେଖ କେନ୍ତା ଚାଲି ଦେଖ। ସକାଲୁ ଦେଖିନି ଯେ ଝକେର୍ ଧରିଛେ, ଝକେର୍ ଧରିଛେ ଯେ ଆଜ୍ ମାଛ ଟିକେ ଖାଇବାର ମନ୍ ଅଛେ। ତ କାଲୁ ଦୋସ୍ତି ଆରୁ ସେ ମୋର୍ ଘୁମକା ହାକେ ଧରିକରି ଆସିଛନ୍ ମାଛ ଧରି। ମାଛ ଲାଗବେ ବେଲେ ମାଛ ଟିକେ ଟିକେ ଖାଏମା ଆଜ୍। ଦେଖ, ହେତାନେ ଜାଲ୍ ଧରିକରି ସେମାନେ ଖେଲୁଛନ୍। ଯଦି ଲାଗବେ ବେଲେ ଟିକେ ଖାଏମା ମାଛ। ଦେଖୁନ୍ କେନ୍ତା ରେ ଲଗଉଛନ୍ ଯେ ଟିକେ ଦେଖମା। ଦେଖ, ସାଇଡ୍ ମନକେ ମାଛ୍ ମାନେ ପଲେଉଛନ୍ କିନି ସାଇଡ୍ ତରା ତରା। ସେଥିର୍ ଲାଗି ଲାଗବେ କାଁ ବୋଲିକି ଟିକେ ଟ୍ରାଏ କରୁଛୁଁ। ପହଲା ପାର୍ ନି ପଡ଼ଲା। ସିଆଡ଼େ ବି ସୁର୍ ପାଇଗଲା ଏନ୍ତା ସିଦ୍ଧାନ୍ତ ଟୋରୋ ଟୋରୋ ଚାଲି ଯାଉଛି ଦେଖୁଛ। ମାଛ ମାରବାର ଆଦମୀ ନି ଆବେ ଦେଖୁଛ କେଁ? ସେ ନୋରେ ତ ଦିଶବା ଟିକେ ଅଟକ। ଦେଖ, ଦେଖ। ଏ ସାଇଡ୍ ମନକେ ତରା ତରା ଆଉଛନ୍ କିନି ମାଛ୍, ସେଥିର୍ ଲାଗି ଲାଗବେ କାଁ ବୋଲିକରି ଆମେ ବି ଇଟା ଆସିଛୁଁ ଇଟା। ଦଉଟା। ଆର୍ ସାଡ଼େ ସିଦ୍ଧାନ୍ତ କେନୁ ଟିକେ ଆର ସୁର୍ ପାଇଗଲା ଯେ ମାଛ୍ ମାରୁଛନ୍ ବୋଲିକରି। ଯେ ଦେଖ କେନ୍ତା ଚାଲି ଦେଖ। ଡାକବ ବୋଲେ ନି ଆସେ। ଛୁଚା ଭୋଟ୍ ନି ଲାଗନ୍ ହେନ୍ତା ଲାଗଲାନ। ଗୁନ୍ଦଲେ ହେମୁ ହେମୁ ଆର୍ ଲାଷ୍ଟ ପଲାମୁ ହେନ୍ତା ଲାଗଲାନ। ଦେଖମୁ, ଯଦି ଲାଗବେ ବେଲେ ଖାଏମା। ଆର୍ ଗୁଟେ କଥା କାଣା ଯେ ସିଦ୍ଧାନ୍ତ ଆଇଲେ ମୁଇଁ ତାର୍ ନେ କଥା ନି ହୁଏ। ଦେଖବ କେନ୍ତା କରବା ଯେ ମୁଇଁ ଏନ୍ତା ବୋଲମି, ତୋର୍ ନେ ମୁଇଁ ନି କଥା ହେବାର୍ ବୋଲମି। ବେଲେ ଏନ୍ତା ଟାଇମ୍‌ରେ ଗାଲି ଝଗଡ଼ ଟିକେ ଲାଗଲେ ବହୁତ ବଢ଼ିଆ କିନି। ମାଇ ନି ଦିଆ କିନି, ମୋର୍ ଠାନ୍‌କେ ଆସ୍‌ବା ଆର୍ ମୁଇଁ ଚୁପ୍ ପଡ଼ିଥିମି, ତମେ ଦେଖ ଏକଲା କେନ୍ତା କଟିଂ କରମି ଯେ। ଆସ୍‌ଲେ ମୁଇଁ ହେଥିରେ ସାଇଡ୍‌କେ ପଲେଇ ଆନି, ତାପରେ ହେ ରାସ୍ତାରେ ଯିବା ବେଲେ ପଲାବା, ଆର୍ ମାଛ୍ ଖାଇବା ବେଲେ ମୋର୍ ପାଖ୍‌କେ ବାଧ୍ୟ ଆସ୍‌ବା। ତ ଦେଖୁଥୁଁ, ଆସ୍‌ଲେ କେନ୍ତା କରବା ଯେ। ମୁଇଁ କହୁଥିନି କି ନି କହ, ମୁଇଁ କହୁଥିନି କି ନି? ନେଲେ ତ ହେ ରାସ୍ତାରେ ଯିବାର ଥିଲା, ହେ ଆଡ଼େ। ତ ହାଇ ଫ୍ରେଣ୍ଡ, ସବକେ ନମସ୍କାର, ଜୟ ମା ସମଲେଇ। ବାବୁରେ, ତୁଇ ଇହାଁ ନମସ୍କାର ନି କର, ମୁଇଁ ତୋର୍ ନେ ଟିକେ କଥା ନି ହେବାର ଆଜକା। ଆପଣ ମାନେ ବି ଜାନି ପାରୁଥିବେ, ବର୍ତ୍ତମାନ ଶ୍ରାବଣ ମାସ ସରିଗଲାନ, ଆମର ଲାଗି ବହୁତ ଖୁସି ଖବର। ତୁଇ ଇହାଁ ମତେ କିଛି ନି କହ, ମୁଇଁ ଟିକେ ଆଜକା କଥା ନି ହେବାର ତୋର୍ ଠାନେ। ଗୋଟେ ଦି ଫୋନ୍ ଲାଗିଗଲା ନା ମାରି ବୋଲଛେ। ହେଁ? ତୁଇ କେନୁ ସୁର୍ ପାଇଗଲୁ ଯେ ପଲେଇ ଆଇଲୁ ନ? ନାଇଁ, ମୁଇଁ ଜଷ୍ଟ ଇଆଡ଼େ ଆଉଥିଲି ଟିକେ। ହଁ। ଇଟା 2 ଦିନ ହେଲାନ ବର୍ଷା ବହୁତ ହଉଛେ କିନି, ବେଲେ ଆମର ଲଟା ତରା ତରା ଯେନ୍ ଆଉଛନ୍ ବେଲେ ମାଛ୍ ମାନେ ପଲେଇ ଆଉଛନ୍। ସେଥିଲାଗି ଦେଖନୁ ଆରୁ ମାଛ୍ ଲାଗବେ କାଁ ବୋଲିକରି ଇଟା ଆସିଛୁଁ। ଆର୍ ଝକେର୍ ପାଗେ ତ ମାଛ ଝୋଲ କେନ୍ତା ଲାଗ୍ସି ସିଦ୍ଧାନ୍ତ? A few moments later. ତ ସକାଲେ ଯେନ୍ ମାଛ୍ ଦେଖନୁ, ମାଛ୍ ତ ନି ଲାଗଲେ। ତ ସେ କାଲୁ ଦା ମାନେ କହିଲେ ଯେ ଆଚ୍ଛା ଟିକେ ଭୁଜି ଟିକେ କର୍ମା ବୋଇଲେ, ଆରୁ ବଏଲର୍ ପଟେ ଆନିଛୁଁ। ଆରୁ ଇଟା ଆର୍ ଦୁଇ ତିନି ଲୋକ୍ ମିଶଲେ, ସୁମିତ ବି ମିଶଲା, ରମେଶ ଦା ବି ଆସିଲେ, ଆରୁ ଆମର୍ କମଲ ଭାଇ ବି ଆସିଛେ। ଆର୍ ସିଦ୍ଧାନ୍ତ ଯେନ୍ଟା ମାଚିସ୍ ଟିକେ ନେଇଛେ, କେନ୍ ଥର ମାଚିସ୍, କେନ୍ ଥର ନୁନ୍, ଇ ଜିନିଷ୍ ତ ଭୁଲା ଭୁଲି ଚାଲିଥିସି ନୁ ଆମର୍ ଠାନେ। ତ ଆଜକା ଭୁଜି ଆମେ କେନ୍ତା କରସୁଁ ଯେ ଦେଖବ। ଆର୍ ଇଟା ହଉଛେ ଆମର୍ କୁର୍ମା। କୁର୍ମା ବେଲେ ଆମେ ଯେନ୍ କଣ୍ଟା ଯେନ୍ ଠିକା ନେଇଛୁ, ଇଠାନେ ଯୁଗାଯୁଗି କରସୁଁ, ତ ସେ ଜାଗାରେ ଇଟା ଭୁଜି କରୁଛୁଁ। ଚୁଲ୍ ଚୁଲା ବନେଇଛୁ ଆର୍ ବଏଲର୍ ଆଜକେ ପଠେଇଛୁଁ। ତ ଦେଖୁଁ ଆଗକେ କେନ୍ତା କରି ଭୁଜି ଭୁଜା ଆମେ କର୍ମା ଆଜି। ତ ଇଟା ଆମର୍ ସେ ଯନ୍ତ୍ର, ଇ ଯନ୍ତ୍ରକେ କାଟମା ଆଜକା। କେତେ କେଜି ଥିବା ହୋ ଇଟା? ତୁନ ସାବୁନ ପତର ଯେନ୍ଟା ଶିକାର ରଖମୁ, ଶିକାର। ଆଘଲି ଜମାନାର ଲୋକ୍ ଶିକାର ବୋଲୁଥିଲେ, ନାଇଁ କି ନି ରମେଶ? ହେଁ? ହଁ, ବେଲେ ଶିକାର ରଖମୁ ଆମେ ବି। ତ ଆମର୍ ସୁମିତ ଦୋସ୍ତ ଇଟା ଜୁଏ ଧରାବେ। ତାକର୍ ହାତେ ଟିକେ ଜୁଏ ପଲଠିସି। ଆମେ ଜାଲମୁ ଆରୁ ଜୁଏ ନି ଜଲବା, ଇଟା ଗୁଟେ ହେଇପାରବା? ବର୍ତ୍ତମାନ ଆମର୍ ବଏଲର୍ ହାଲା ହାଲ ହେଇଗଲାନ। ତ ଜୁଏ ଜଲିଗଲା, ସିଆଡ଼େ କାଲୁଦା କଟା ଛଟା ବି ରେଡି କଲାନ। ତ ବର୍ତ୍ତମାନ ତେଲ୍ ଆଘ ଦେଇ ଦେସନ୍ ବଏଲର୍ ପାଖରେ। ସବେ ତ ଜାନିଛ, ଫିର୍ ବି ଆମେ କେନ୍ତା କରି କରସୁଁ ଯେ ଦେଖ। ପିସ୍ ଯେନ୍ଟା ଇ ପିସ୍ ହିସାବେ କଟା ହେଇଛେ, ଦେଖ। ମିଠା ଲାଗ୍ବା ପୁରା। ତ ଉଇଲ୍‌କେ ଏତ୍କିରି ରଖବାର୍ ପଡ଼୍ସି, ଲାଲ୍ ଲାଲ୍ ଟିକେ ପିଲା ପିଲା ହେବା, ଲାଲ୍ ଲାଲ୍ ବୋଲଛେ, ପିଲା ପିଲା ହେଇ ସାରିଲା ପରେ ମାଂସକେ ରୁଖି ଦେସନ୍। ଘାଣ୍ଟବ ଟିକେ ଭଲସେ, ଟିକେ ଘାଣ୍ଟି କରି ସେ ଉଇଲ୍‌କେ ମାଂସ ଭିତରେ ଟିକେ ଭେଦଲେ ଟିକେ ବଢ଼ିଆ ରହେବା। ତ ସବୁଠି ଜୁଏ ଟିକେ ନି ଜଲୁଛେ, ପୁରା ସକ୍ରେ ଆଙ୍ଗ ଲାଲ୍ ଲାଲ୍ ହେଇଗଲାନ ଦେଖ। ଜୁଏ ଟୋଟାଲି ନି ଜଲବାର୍ ଏକା, ବହୁତ ଘାଣ୍ଟି ହଉଛୁ। କେନ୍ତା ଲାଗୁଛେ ସୁମିତ, ଜୁଏ ନି ଜଲବାର୍? ଜୁଏ ପୁରା ବହୁତ ନି ଜଲବାର୍। ଦୁହି ଲୋକ ଫୁକୁଛନ ପୁରା। ବର୍ତ୍ତମାନ ଟମାଟୋ ଦେଇଦେନୁ। ଟମାଟୋ ଦେଲେ ଟିକେ ଯେନ୍ ଆମର ବଏଲର୍ ଟିକେ ଭକ୍ କରସିନି, ସେଥିଲାଗି ଟମାଟୋ ଦିଆଯାଏସି, ଭକ୍‌ଟା ଟିକେ ମେଟି ଯାଏସି ବୋଲିକରି। ଟମାଟୋ ଦୁଇଟା ଯିଏ ଦେଲେ ବି ଭଲ୍ ଆର୍ ନି ଦେଲେ ବି ଭଲ୍। ତ ଆଜି ଛୋଟ ହିସାବେ ଆମର ଭୁଜିଟେ ସରିଗଲା। ଏବେ ଏଟା ହେଇଗଲାନ ମାଂସ ରେଡି, ଖାମୁ ଆର୍ ଘରକେ ଶୁଇଯିମୁନ। ତ ଆଜି ବ୍ଲଗରେ ଏଇଟା ଏତେ ଥିଲା। ଇଟା ନ ମଜା ସାଙ୍ଗସାଥିରେ, ଆର୍ କିଛି ନାଇଁ ନ। ସରିଲା ଆମର ଭୁଜି।